ସମସ୍ତଙ୍କୁ ମୋର ଜୁହାର। ମୁଇଁ ଉଠି ପକାଲି ସକାଲୁ ସକାଲୁ। କେନ୍ ଜାନିଛ ଆପଣମାନେ? ମତେ ଉଠେଇ ଆସିଥିଲେ ବରି ପକାବାର୍ ଲାଗି। ତ ମୁଇଁ ଚାହା ପିଇ ପୁଆ କରି ଭଜା ପିଠା ବି ଖାଇଦେଲି। ଭଜା ପିଠା ଏତେ ଭଲ୍ ଲାଗୁଥିଲା ଯେ ମୁଇଁ ବି ଭଜା ପିଠା ଗପା ଗପ ଖାଇଦେଲି। ଆପଣମାନେ ଭାବୁଥିବେ ନା ମୁଇଁ ଆପଣମାନଙ୍କୁ ଖିଚଲଉଛେଁ, ହେନ୍ତା କିଛି ନାଇଁ ସେ, ହେଟା ଗୋଟେ ମୋର୍ ଷ୍ଟାଇଲ୍ ଏ। ତ ଚାଲୁନ୍ ଯିମା ବରି ପକାନିକେ। ମୁଇଁ ବି ବାହାରି ପଡଲି ଆମର୍ ଘରୁ ବରି ପକାବାର୍ ଲାଗି। ତ ଦେଖୁନ୍, ମୁଇଁ ପହଞ୍ଚି ଗଲି ବିରି ବଟାନିକେ। ତ ଏଟା ବିରି ବାଟୁଛନ୍ ରୁବେନରେ। ବିରି ବାଟି ବି ନାଇଁ ସାରବାର୍ ତାଲି। ଆଉ ମତେ ତ ସକାଲୁ ଉଠେଇ ଯାଇଥିଲେ ପୁରା ଏତେ ହରବରରେ, ଏତେ ହରବରରେ ଚାଲ୍ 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 କରି କରି ଆଉ ବିରି ବାଟି ନାଇଁ ସାରବାର୍ ତାଲି। ଆପଣମାନେ ଦେଖିପାରୁଥିବେ, ବହୁତ ଥଣ୍ଡା ବି ଲାଗୁଥିଲା ସକାଲୁ ନା, ତ ବହୁତ ଥଣ୍ଡା ଲାଗୁଥିଲା। ତ ମୁଇଁ ବି ଯେ ଟିକେ ତାପି ପକାଲି। ଦିଦି ଗୁଟେ ବି ସାଙ୍ଗେ ଥିଲେ ମୋର୍, ଆଉ ବହୁତ ସାରା କଥା ବି ଲାଗନୁ, ଆଉ ମୁଇଁ ଯେ ତାପି ତାପି ତାପରେ ହେତ୍କେ ବରି ବି ହେଇଗଲା। ଦେଖୁନ୍, ଏବେ ବରି ହେଇଗଲା, ମୁଇଁ ଆନିକରି ଆଇଲି। ତ ବିରିକେ ମୁଇଁ, ବଟା ବିରିକେ ମୁଇଁ ଚିଟକିବାର୍ ଲାଗି ଲାଗନି। କହେସନ୍ କି ଫେନଲେ ବହୁତ ଭଲ୍ ହେସି ବରି, ଉଶାସ୍ ହେସି କହେସନ୍, ବହୁତ ଭଲ୍ ହେସି କହେସନ୍। ତ ହେଥିର୍ଲାଗି ମୁଇଁ ବି ଟିକେ ଚିଟକି ଦେଲି, ଚିଟକି ଚୁଟକା ଦେଇ ସାରଲି। ଆଉ ତାପରେ ହେତ୍କେ ଏବେ ପକାମି ହେଲା। କେନ୍ତା ହେବା ଯେ କହେବେ, ଏଟା କାଏଁ ବରି ହେଇଥିବା କହି ଦେଖୁନ୍। ଚଲୁନ୍ ଦେଖମା ମୁଇଁ କେନ୍ତା ବରି ପକାସି ଯେ। ଦେଖ ମୋର୍ ବରି ପକା ଏନ୍ତା। ଭଲ୍ ଲାଗୁଛେ, ଭଲ୍ ଲାଗଲା ବେଲେ ଲାଇକ୍ ଗୁଟେ କରିଦେବେ। ସୋ ଫାଇନାଲି ଆମେ ବରି ପକେଇ ସାରି ଆଇଲୁନ, ଆଉ ବରି ସରି ବି ଗଲାନ। ତ ମୋର୍ ବ୍ଲଗ୍ କେନ୍ତା ଲାଗଲା ଆପଣମାନକେ ଯେ? ଭଲ୍ ଲାଗଲା ବେଲେ ସିଓର ଲାଇକ୍ ଟେ କରିଦେବେ। ଆଉ ଫିର୍ ମିଲମା ମୋର୍ ଆଉ ଗୁଟେ ବ୍ଲଗ୍ରେ। ତ ଏବେକର୍ ଲାଗି ବାଏ ବାଏ।